ହ୍ୟାଲୋ ଫ୍ରେଣ୍ଡ, ସାଙ୍ଗୁ ବାଉଲ ଚ୍ୟାନେଲ୍‌କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆମେ ବନାମା ଗୁଡ଼ ମଖାନା ରେସିପି। ଫାର୍ଷ୍ଟ ଆମେ ଫ୍ରାଏ ପ୍ୟାନ୍‌ରେ ଘି ଦେମା। ଘି ଟିକେ ଭଲସେ ଗରମ ହେଇଗଲା ପରେ ମଖାନାକେ ଦେଇଦେମା ଆଉ ତାକେ ଭାଜମା। ଗ୍ୟାସ୍‌କେ ଲୋ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି ଭାଜବେ। ମଖାନାକେ 5 ମିନିଟ୍ ତକ୍ ଭାଜମା। ଆପଣମାନକେ ମୁଇଁ କହୁଛେଁ ମଖାନା କାଣାକେ ବନସି। ଇଟା ଆମର୍ ପଦ୍ମ ଫୁଲର ମଞ୍ଜିକେ ବନସି। ଆଉ ଇ ମଖାନାଟା ପୂଜାରେ ଭୋଗ ବି ଲାଗ୍ସି। କେନ୍ କେନ୍ ମାନେ ମଖାନା ପଦ୍ମ ଫୁଲର ମଞ୍ଜିକେ ବନସି ବୋଲି ଜାନିଛନ୍, କମେଣ୍ଟରେ ଜଣାବେ। ଆଶା କରୁଛେଁ ଇ ପ୍ରୋସେସଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଆପଣମାନେ ନିଶ୍ଚୟ ଥରେ ବନେଇକି ଦେଖିବେ। ଆଉ ଇ ଗୁଡ଼ ମଖାନାଟା ପିଲାମାନେ ବି ବହୁତ ପସନ୍ଦ କରସନ୍ ଖାଇବାର୍ ଲାଗି। ମଖାନା ଭାଜବାର୍ ତ 5 ମିନିଟ୍ ହେଇଗଲା। ଆମେ ଏବେ ଦେଖମା କି ମଖାନା କ୍ରିସ୍ପି ହେଲା କି ନାଇଁ, ଗୁଟେ ଫଟେଇକି ଦେଖମା। ହଁ, ତ ହେଇଗଲା ଆମର୍ ମଖାନା, ଭାଜି ହେଇଗଲା, କ୍ରିସ୍ପି ହେଇଗଲା। ଏବେ ଆମେ ମଖାନାକେ ଫ୍ରାଏ ପ୍ୟାନ୍‌ରୁ ଗୁଟେ ପ୍ଲେଟ୍‌ରେ କାଢ଼ିଦେମା। ଏବେ ଆମେ ଫ୍ରାଏ ପ୍ୟାନ୍ ବସାମା। ଫ୍ରାଏ ପ୍ୟାନ୍‌ରେ ଗରମ ହେଇଗଲା ପରେ ଘି ଦେଇଦେମା। ଘି ଟିକେ ଭଲସେ ଗରମ ହେଇଗଲା ପରେ ଗୁଡ଼କେ ଦେଇଦେମା। ଆପଣମାନେ ଯଦି ପାଣିଆ ଗୁଡ଼ରେ କରବାର୍ ଲାଗି ଚାହେଁବେ ତ କରିପାରବେ। ଏ ଗୁଡ଼ରେ ପାଣି ଦେବାର୍‌କେ ନି ପଡ଼େ, ଆମେ ଖାଲି ଗୁଡ଼କେ ପାଗମା। ଲୋ ଫ୍ଲେମ୍‌ରେ ଗୁଡ଼କେ ପାଗମା। ଗୁଡ଼ ଏଇନା ମେଲ୍ଟ ହେଇଗଲାନ। ଏବେ ଆମେ ଗୋଲମରିଚ ଗୁଣ୍ଡ ଟିକେ ଦେଇଦେମା। ତାକେ ଟିକେ ଭଲ ଭାବେ ଟିକେ ଗୋଳେଇ ଦେମା। 1 ଚାମଚ ଘି ଦେଇଦେମା। ଘି ଦେଲେ କାଣା ହେସି କି ଖାଇବାର୍ ଲାଗି ବି ଟେଷ୍ଟି ଲାଗ୍ସି ଆଉ ସ୍ମେଲ୍ ବି ବହୁତ ବଢ଼ିଆ ବାସ୍ସି। ଏନ୍ତା କରି ଲଗାତାର ଗୁଡ଼କେ ପାଗମା। ଯଦି ଗୁଡ଼କେ ଲଗାତାର ନାଇଁ ଚଲାମା ବେଲେ ତଲେ ବି ଲାଗିଯିବା। ଏବେ ଗୁଟେ ଗିନାଟେ ନେମା ଆଉ ପାଗ୍ ହେଲା କେଁ ବୋଲି ଦେଖମା। ହାତେ ଧରଲା ପରେ ଟିକେ ଅଠା ଟାଇପ୍‌ର ଲାଗ୍ବା। ତ ଟିକେ ନାଇଁ ହେବାର୍ ତ ଏଇଟା, ଆଉ ଟିକେ ଗୁଡ଼ ପାଗମା। 2 ମିନିଟ୍ ଇନ ପାଗବାର୍ ହେଇଗଲା। ଏବେ ଆଉ ଥରେ ଦେଖମା। ତ ଏବେ ଦେଖୁନ୍, ଗୁଡ଼ଟା ହାତେ ଧରଲେ କେନ୍ତା ମୁଡ଼ା ହେଇଗଲା। ତ ଏନ ହେଇଗଲା ଆମର୍ ଗୁଡ଼ ପାଗ୍। ଏବେ ମଖାନାକେ ଦେଇଦେମା। ତାକେ ଧୀରେ ଧୀରେ କରି ଚଲାମା। ତାପରେ ଆମେ ଧଲା ରାଶି ଦେଇଦେମା। ଧଲା ରାଶି ଦେଲେ ମଖାନାରେ ଖାଇବାର୍ ଲାଗି ବି ଟେଷ୍ଟି ଲାଗ୍ସି ଆଉ ଦେଖବାର୍ ଲାଗି ବି ସୁନ୍ଦର ଦିଶସି। ଗ୍ୟାସ୍‌କେ ଅଫ୍ କରିକିରି ନାଇଁ ଚଲାବେ, ଅନ୍ ରଖିଥିବେ, ନାଇଁ ତ ଗୁଡ଼ଟା ଥଣ୍ଡା ହେଇଯାଏସି। ଗୁଡ଼ ମଖାନା ସାଙ୍ଗେ ଟିକେ ମେଲ୍ଟ ହେବାର୍ ତକ୍ ଟିକେ ଚଲାମା। ତ ଏବେ ହେଇଗଲା ଆମର୍ ଗୁଡ଼ ମଖାନା। ମୁଇଁ ଆଶା କରୁଛେଁ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଗୁଟେ ପ୍ଲେଟ୍‌ରେ ଆମେ ଘି ଦେମା, ସବୁଆଡ଼େ ତାକେ ଲଗେଇଦେମା, ଯେନ୍ତା କି ମଖାନା ନି ଚିପକିବା। ତ ସବୁ ଫ୍ରାଏ ପ୍ୟାନ୍‌ର ମଖାନାକେ ପ୍ଲେଟ୍‌ରେ ଦେଇଦେମା। ମଖାନା ଗରମ ଥିଲା ବେଲେ ତାକେ ଗୁଟେ ଗୁଟେ କରି ଅଲଗା କରିଦେମା। ଥଣ୍ଡା ହେଇଗଲେ ଏଇଟା ଫାଟି ଯିବାସି। ଆଉ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରନ୍ତୁ।